ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର। ମୁଇଁ ଦୁଷ୍ମନ୍ତ ଗହିର। ଆପଣମାନକେ ଆଉ ଗୋଟେ ନୂଆ ବ୍ଲଗ୍‌ରେ ମୁଇଁ ସ୍ୱାଗତ କରୁଛେଁ। ତ ଆମର୍ ଧାନ୍ କଟା ଚାଲିଛେ, ଅଧା ଧାନ୍ ସରିଗଲା ନା, ଖଲାକେ ବି ଆଣି ସାରଲେ ନା। ତ ଆଏଜ୍ ମୁଇଁ ଫାର୍ଷ୍ଟ ଟାଇମ୍ ଟିକେ ଖେତ୍‌କେ ଯିମି ଟିକେ, ଯେହେତୁ ଇ ବଛରେ ଆର୍ ପୁରା କାମ୍ ଧାମ୍ ନି କଲାର୍ ନା। ତ କେତେଟା ଭରା ବାକି ରହିଯାଇଛେ, ଯିମା ଟିକେ ବହି ଦେଖମା ଫାର୍ଷ୍ଟ ଟାଇମ୍ କେନ୍ତା ଲାଗ୍‌ବା ଯେ ଉଟାଲେ, ଉଟେଇ ପାରବି କେନ୍ତା ଯେ। ଫେର୍ ବି ଚାଲନ୍ ଆମେ ଦେଖିଦେମା। ଆମର୍ ଘର୍ ପାଖେ ଖେତ୍ ଅଛେ ନା ହୋ। ଦେଖନ୍, ଇଟା ହେଲା ଏତ୍କି ପୁରା ଧାନ୍ ଗଦା ହେଇ ସାରଲାନ। ତ ଏତ୍କି କଲା ଭିତରେ ମୁଇଁ ଗୋଟେ ଭରା ବି ନି ଆନବାର୍ ତା ଇନ। ଇଟା ଆମର ଜଗନ୍, ମୋର୍ ଭାଇ। ଦେଖ, କେନ୍ତା କରିଛେ, ଭରା ହିଟଉଛେ, ସେ ଲାଜେ ହେଇଯାଉଛେ, ପୁରା ଲାଜ ହେଇଯାଉଛେ। ଏଟା କଇରା ଛାଡ଼ଲେ ମୁଇଁ ନି ଜାନେ। ଦେଖ ରେ, ଏତ୍କି ଧାନ୍ ପୁରା ଗଦା ହେଇ ସାରଲା ନା। ତ ସବୁ ଲୋକ୍ କହୁଛନ୍ ଯେ, ତୁଇ କାମ୍ ନି କରବାର୍, କାମ୍ ନି କରବାର୍ ବୋଲୁଛନ୍। ତ ଦେଖମା, ଭରା କେତେଟା ଆନି ଦେଖୁଁ, କେତେଟା ପୁରା ବାକି ଅଛେ। ଗୁଟେକ୍ ବି ହେଲେ କାମ୍ କରିଥୁଁ, କମ୍ ସେ କମ୍ କାମ୍ କରିଛୁଁ ତ ବଲମୁ। ଠିକ୍ ଅଛେ, ଆମର୍ ଭାଇ ଇଟା ଦେଖ ଭରା ସଜଉଛନ୍। ଯିମା, ଖେତ୍ ଆଡ଼େ ଟିକେ ଯିମା। ଏତ୍କିଟା ଯେନ୍ କୋଟା ଅଛେ, ଏତ୍କିଟା କୋଟା ଆଜି ମୁଇଁ ଆନବି ବୋଇ କରି, ହେଲା। ଚାଲ, ଶୀତ୍ ଲାଗୁଛେ, ହେଥିର୍ ଲାଗି ଜ୍ୟାକେଟ୍ ପିନ୍ଧିଛେଁ ତା। ଝାଲ୍ ଫୁଟଲେ, ଭରା ବୋଇଲେ ଝାଲ୍ ଫୁଟବା। ଇଟା ସବୁ ଆମର୍ ଖେତ୍ ହେଲା। ଇନ ଇ ଡଲି ଗୋଟେ ରହିଛେ ଆର୍ ସେ ଆଗେ ଗୋଟେ ଅଛେ। ତ ଆରାମସେ ଆମର ମାମୁଁ ଭରା ବାନ୍ଧୁଛନ୍, ଆସନ୍। ଦେଖନ୍, ଏନ ପୁରା ଭରା ବନ୍ଧା ଚାଲିଛେ। ଆମ ମାମୁଁ ଗୁଟେ ଲୋକ୍ ବାନ୍ଧୁଛନ୍। ଆରେ ମାମୁଁ, ଏବେ କୋଟା? ଇନ କୋଟା ଅଛି ହେଲା। ଦେଖ, ଜୀବନର ଫାର୍ଷ୍ଟ ଭରା ଆଜି ମୁଇଁ ବୋଉଛେଁ, ଉଠେଇ ପାରବି କେନ୍ତା ଯେ ମତେ ବି ପୁରା ଡର ଲାଗଲା ନା। ଦେଖୁଁ, ଟ୍ରାଏ କରି ଦେଖୁଁ। ଓଜନ ବହୁତ। ଠିକ୍ ଅଛେ, ଯିମା, ଆର୍ ଗୁଟେ ଭରା ଆନମା। ଇଟା ଆମର୍ ମାମୁଁ ଭରା ବାନ୍ଧୁଛନ୍, ଦେଖନ୍। ମାମୁଁ ଭରା ବାନ୍ଧୁଛନ୍। ସୁଦୂର ଇଚାପୁରନୁ ଆସିଛନ୍। ଆର୍ ପ୍ରତିବର୍ଷ ଏନ୍ତା ଆସନ୍ ଆରି ଆମର୍ ଘରକେ ପୁରା ଫୁଲ୍ ସାହାଯ୍ୟ ସହଯୋଗ କରସନ୍। ଆର୍ ଆମର୍ ଘରେ କମିଆ ଧମିଆ ଲୋକ୍ ନି ନା, ହେତିର୍ ଲାଗି ଆମେ ବି ତାକର୍ ଆଶ୍ରା ଏକା କରିଛୁଁ। ସେମାନେ ଯେନ୍ ଦିନେ ଆଏସନ୍, ସେ ଦିନୁନ୍ ଆମର୍ ଘରର୍ ଧାନ୍ କଟା ଆରମ୍ଭ ହେସି। ଆମର୍ ନନାକେ ଦେଖନ୍। ଦେଖ, ଇଥରେ ଆମ ନନା ଭରା ବାନ୍ଧୁଛନ୍, ବାନ୍ଧି ଜାନବା କି ନି ଯେ। ଯେହେତୁ ଆମ ମାମୁଁ ଗୋଟେ ଲୋକ୍ ବାନ୍ଧୁଛନ୍ ଯେ ବେଶୀ ଟାଇମ୍ ଲାଗୁଛେ, କେନ୍ତା ଭରା ନି ବାନ୍ଧି ପାରବାର୍, ତ ହେତିର୍ ଲାଗି ସେ ମୁଇଁ ବାନ୍ଧସି ବୋଲୁଛେ। ଇ ଭରା ବାନ୍ଧ ଗୋ ତୁଇ, ତୁଇ ବାନ୍ଧ, ମୁଇଁ ନେମି ହେଲା। ଟିକେ ବଡ଼ କର ବାନ୍ଧ। ପୁରା ଉଠେଇ ନି ପାରଲା ପରା। ହେଡ଼କି ବଡ଼ ଭରା ବାନ୍ଧ। ଭରାଟା ଇହାଦେ ରେଡ଼ି ହେଇଯିବା ପୁରା। ଦେଖନ୍, କେନ୍ତା କରି ଗଏଁଠ ପକଉଛେ ଯେ। ବୁଆରେ, ଯେଡ଼େ ବଡ଼ ଭରା ବାନ୍ଧିଛେ ତ ଉଠେଇ ପାରବି କି ନି ଯେ, ବୋଇ ପାରବି କେନ୍ତା ଯେ? ଇଟା ତିନ୍ ସଲା ଚଉଲର୍ ଭାତ୍ ଖେଲେ ଏକା ଉଠେଇ ପାରବି ପର୍ ଲାଗୁଛେ। ଇ ଭରାଟା ଆମ ନନା ବାନ୍ଧିଛେ ମୋର୍ ଲାଗି, ସେପାରେଟ୍ ପୁରା ମୋର୍ ଲାଗି। କମ୍ ବଡ଼ ଭରା କେଁ ଇଟା? ଉଠେଇ ପାରବି କେନ୍? ବାହୁବଲି ହବାକେ ପଡ଼ବା ପୁରା। ବହୁତ ଓଜନ ହୋ ଆଜ୍ଞା, ମୁଇଁ ଏ ବୋଲିକରି କହୁଛେ, ଅନ୍ୟ ଲୋକ୍ ହେଲେ ଚାନ୍ସ ନାଇଁ ନା ପୁରା। ବହୁତ ଓଜନ ରେ ବୁଆ। ମୋର୍ ଚୁଟା ତ ପୁରା ଆରେ ଦୁଖି ଗଲା ନା। ଆର୍ ଯିମା, ଆର୍ ଗୁଟେ ଆନି। ଏବେ ତ ଆମର୍ ଭରା ବୁହା ଚାଲିଛେ। ଏବେ ଗୁଟେ ପୁରା ଟୁଇଷ୍ଟ ଅଛେ। ଭିଡିଓକେ ଲାଷ୍ଟ ପର୍ଯ୍ୟନ୍ତ ଦେଖନ୍। ଆରେ ମୋର୍ ଭାଇ ଅଛନ୍ କ୍ୟାମେରାମ୍ୟାନ୍, ହେଲା, ଜଗନ ଚନ୍ଦାଲି। ତ ଟାଟା କରିଦିଅ। ତ ଏବେ ଗୁଟେ ପୁରା ଟୁଇଷ୍ଟ ଅଛେ, ଭିଡିଓକେ ଲାଷ୍ଟ ପର୍ଯ୍ୟନ୍ତ ଦେଖନ୍, ଯେନ୍ଟା କି କିଏ ନେଇ କରବା କାମ, ମୁଇଁ ଆଏଜ୍ କରି କରି ଦେଖାମି। ଫାର୍ଷ୍ଟ ଟାଇମ୍ ଭରା ବୋଉଛେଁ, ତ ନୂଆ ଗୁଟେ ରେକର୍ଡ ହେବା, ହେଲା। ଭିଡିଓକେ ଲାଷ୍ଟ ପର୍ଯ୍ୟନ୍ତ ଦେଖନ୍, ଆର୍ ଭିଡିଓକେ ଦେଖୁଥିଅନ୍, ସ୍କିପ୍ ନେଇ କରନ୍। ଧର୍। ଭିଡିଓକୁ ଲାଷ୍ଟ ପର୍ଯ୍ୟନ୍ତ ଦେଖ, ଜବରଦସ୍ତ ଧମାକା ହବ। ଇ ଭରା ଆସ। ମୁଇଁ ଏକ ଜଣ ଗୁଟେ ଲୋକ୍ ବିନା ସୁଇଲ୍‌ରେ, ଲୋକ୍ ସୁଇଲ୍‌ରେ ଦୁଇଟା ଭରା ବଏସନ୍, ମୁଇଁ ଗୁଟେ ଲୋକ୍ ଦୁଇଟା ଭରା ବଏବି। ଆଜ୍ ରେକର୍ଡ କରବି ଗୁଟେ। ନୂଆ ରେକର୍ଡ। ନୂଆ ରେକର୍ଡ ହେବା ଆଜି ଇ ଭରା। ଦେଖନ୍, ଇ ଯୁଡ଼େ ଭରା, ଯୁଡ଼େ ଭରାକେ ଦେଖନ୍। ଇ ଯୁଡ଼େ ଭରାକେ ଆଏଜ୍, ଇ ଯୁଡ଼େ ଭରାକେ ଆଏଜ୍ ବିନା ସୁଇଲ୍‌ରେ ମୁଇଁ ବୁହେମି, ଦେଖନ୍ କେନ୍ତା କରି। ପୁରା ନୂଆ ଷ୍ଟାଇଲ୍। ଏନ୍ତା ଭିଡିଓ ନେଇ ଦେଖିଥିବେ, ଆର୍ ଏନ୍ତା କାମ୍ କିଏ କରିଥିବାଟା ବି ନେଇ ଦେଖିଥିବେ। ଦେଖନ୍, ପହଲା ଭରାଟା ମୁଇଁ ବଉଛେଁ। ଇ ଭରା ଟିକେ ବହେବାକେ ମୋର୍ ଭଏନକେ ଟିକେ ମୁଇଁ ସାହାଯ୍ୟ ମାଗମି। ଉଠେଇ କରି ଟିକେ ଦେବେ। ଜୟ ବଜରଙ୍ଗବଲି। ଆଗାଡ଼େ, ଆଗାଡ଼େ। ଜୟ ବଜରଙ୍ଗବଲି। ସରଲି ଗଲା ହୋ, ଫିସଲି ଗଲା ଛି। ଦେଖୁଁ, ଆର୍ ଥରେ ଟ୍ରାଏ କର୍ମା। ବୋଇ କରି ଏକା ଆଜି ଥିବି। ଦୁଇଟା ଭରା ଆଜି ନି ବୋଇବି, ଏକା ବୋଇବି। ଜୟ ବଜରଙ୍ଗବଲି। ଦେଖନ୍ ଦର୍ଶକ ବନ୍ଧୁ, ଭିଡିଓକେ ଲାଷ୍ଟ ପର୍ଯ୍ୟନ୍ତ ଦେଖନ୍। ଓକେ। ଭଲ୍ କରି ଧରା, ଭଲ୍ କରି ଧରା। ପାଟ୍‌କେ ପହଞ୍ଚିଥିଲି ନା ହୋ। ଆର୍ ଖନକ୍ ଦୂର ଥିଲା ଦୁଇଟା ଭରା। ଦୁଇଟାକେ ଖଲାକେ ପହଞ୍ଚାବି ତ ପହଞ୍ଚାବି। ଯେହେତୁ ମୁଇଁ ତମକେ ମାନକେ ବି କଥା ଦେଇଛେଁ ଯେ ଆଜ୍ ଭରାକେ ବୋଇ କରି, ଦୁଇଟା ଭରାକେ ଦୁଇଟା କାନ୍ଧେ ବୋଇ କରି ଯିମି ବୋଲି କରି ଏକା ପହଞ୍ଚାବି ଏକା ପହଞ୍ଚାବି। ଦେ ମା ଶକ୍ତି ଦେ, ଦେ ମା ଶକ୍ତି ଦେ, ବାହୁବଲୀକେ ଶକ୍ତି ଦେ ମା। ଭରା ବି ଟିକେ ଲୁଜ୍ ହେଇଗଲା ନା, ଫେର୍ ବି ଖନେ ଧୁରେ ଚେଷ୍ଟା କର୍ମା। ହଁ, ହଁ, ଘୁଷଲବା ନା, ପୁସ୍ କରିନି, ଘୁଷଲବା ନା। ଗ୍ୟାରେଣ୍ଟି ଘୁଷଲବା ନା। ଦେ ମା ଶକ୍ତି ଦେ। ଦେଖନ୍, ଆପଣମାନକେ ଯେହେତୁ କହିଛେ ବୋଲିକରି ଆର୍ ଥରେ ମୁଇଁ ଟ୍ରାଏ କରୁଛେ। ଗୋଟେ ଭରା ଫେର୍ ଯେନ୍ ଭରା ଫାର୍ଷ୍ଟ ଭରା ଆନିଥିଲି, ସେ ଭରା ଭରଲି ଗଲା, ଭୁସଲି ଗଲା। ତ ଆର୍ ଗୋଟେ ନୂଆ ଭରା ଆନିଛେ। ଆଜି ଦୁଇଟା ଭରା ବୋହି କରି ଦେଖାମି ଏକା ଦେଖାମି। ଜୟ ମା ଶକ୍ତି ଦେ। ଜଲଦି ଆ, ଜଲଦି ଆ। ସରିଥିଲା ନା, ଏଟା କି ଫଟୋ କାଢ। ଆର୍ ଥରେ ଭରଲି ଗଲା। ଏଇଟା ଧର। ବନେ ବଲଛି। ଏଠି ଧରା ହନା, ହେ ହାତେ। ହେଲା। ଓକେ। ଦେଖଲ ଦର୍ଶକ ବନ୍ଧୁ, ଦୁଇଟା ଭରା ବୋଇମି ବୋଇଲଥିଲେ, ଦୁଇଟା ଭରା ବୋଇ କରି ଖଲାକେ ଆନଲି। ତ ଭିଡିଓ କେନ୍ତା ଲାଗଲା କମେଣ୍ଟ କରି କରି ଜଣାବେ, ଆର୍ ଭିଡିଓ ଯଦି ଭଲ୍ ଲାଗଲା ବେଲେ ଲାଇକ୍ କରବେ, ସେୟାର କରବେ, ଆର୍ ମୋର୍ କୋଶଲି କବିତା ଅଫିସିଆଲ ୟୁଟ୍ୟୁବ ଚ୍ୟାନେଲକେ ସବସ୍କ୍ରାଇବ କରବେ, ଆର୍ ବେଲ୍ ଆଇକନକେ ଦବାବାଟା ବିଲକୁଲ ନେଇ ଭୁଲବେ।